ଆର୍ ଗୁଟେ ମୋର୍ ଟେଢ଼ା ମେଢ଼ା ବ୍ଲଗ୍ ନେ ଆପଣ ମାନକେ ସ୍ୱାଗତ କରୁଛେଁ। ଆଜି ଯାଇଥିସୁଁ ଆମେ ଖେତ୍କେ। ତ ଖେତ୍ ନୁ ବି କାଠ୍ ଦୁହରାବାର୍ ଥିସି। तू समझा? हाँ। नहीं, तू समझा नहीं। ସକାଲୁ ଶୀତ୍ ବି ଯେନ୍ତା ଲାଗୁଥିସି ଯେ କାଣା ଫାଟୁଛେ ବି ତ ଜାନିଥିବ। समझ रहे हो? समझ रहे हो आप? ମୁଁ ସୁନା ଜ୍ୟାକେଟ୍ ପିନ୍ଧିଛନ୍ ଆର୍ ଥଣ୍ଡା ନି ଲାଗବାର୍ ବୋଲସନ୍। ହେଲେ ମୁଇଁ ତ ହୋ ହଲି ହେଇଯାଉଥିସି। କାଠ୍ ବି ଏବେ ଲୋଡ ଲୁଡା କରିଦେସୁଁ ଆର୍ ରସି ରୁସା ବାନ୍ଧି ଦେସୁଁ। କାଁ ଯେ ନି ଦେଖେର୍ ବେଲେ ତ ଜାନିଥିବ। କାଁ ଯେ କି ମୁଇଁ ବି କାଠ୍ ଲଦୁଥିନି। ଏନ୍ତା ପିଟା ପିଟମି କିନି ତମକେ ମେନକେ। ସିଧା 150, 250, 300। ଗାଡ଼ି ବି ପଲେଇ ଆସେ ଆର୍ ଏବେ ଗାଡ଼ି ଅନଲୋଡ କରିଦେସି। ତାପରେ ଗାଡ଼ିଟା ଉପରଟା ଟିକେ ଲଟକି ଯାଏସି ବେଲେ ନି ପଡୁଥିଏ। ଘିଚି ଘୁଚା ଦେଲାକେ ଟିକେ ପଡଲା। ହେଲେ ତାପରେ ଆର୍ ପାରେ ଉହ୍ଲାମା ବେଲେ। ତ ଇଟା ଫସି ଯିବାଟା ବେନି ଆର୍ ମୁଇଁ କଲେ କଲେ ପଲେଇ ଗନି। ଏବେ ଗାଡ଼ି ଧରନି ଆର୍ 150 ଫିଟ୍ ନେ ପଲେଇ ଗନି ଖଲିଆବନ୍ଧ ଛକ୍ ବେଲେ କଦଲୀ ଘିନବାର୍ ଥିସି। କଦଲୀ କୁଦଲା ବି ଘିନି କରି ଏବେ ପଲେଇ ଯାଉଥିସୁଁ ନା ଘରକେ।